ଜୁହାର, ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଇଟା ମୁଇଁ ଅଛେଁ ଆମର୍ ଘରେ, ମୋର୍ ମା ଘରେ। ଏଟା ଲକି ସାଙ୍ଗେ ବସିଛୁଁ ଦେଖ, ରାଫି ହଉଥିଲି। ଆଉ କିନି ନୁହେଁ ଗାଧେ ତେଲ୍ ଗାଧମି। ଆଉ ବ୍ରସ୍ ପାତି କରି କରି ଆମର୍ ଖାନା ପିନା ସବୁ ସର୍ଲାନ। ଆଉ ମୋର୍ ମା ଆସ୍ଲାନ, ଦେଖାମି ର, ଗାଧି କରି ଇହାଦେ ଆସିଛେ। ଇଟା ମୋର୍ ଦାଦା, ଇଆଡ଼କେ ଦେଖ, ଇଟା ମୋର୍ ଦାଦା, ଟିକେ ବେଡ଼ା ହେବା ଗିଟେ, କାଁ କରବ? ତୋର୍ ନାଁ କାଏଁ ନା କହିନେ? ତୋର୍ ନାଁ କାଏଁ ନା କହିନେ? କହିନେ? ଏଟା କାଁ ବୋଲଛି କହ ତ, ଗୁଲେଟ୍ ଘିନମି ବୋଲି କାନୁ। ବେଲେ ଗୁଲେଟ୍ ଘିନମି ବୋଲଛି। କାଣା ଘିନବୁ କହିନେ ତ? କହିନେ? ମୁଇଁ କହିମି, ତୁଇ କହ। କହିନେ ଟିକେ, କାଣା ଘିନବୁ ଯେ କହିନେ? ତୁଇ କହ, କାଣା ଘିନବୁ କହ ନା। ଇଆଡ଼କେ ଦେଖ, ଇଆଡ଼କେ ଦେଖ, କାଣା ଘିନବୁ କହ, କାଣା ଘିନବୁ? କାଣା ଘିନବୁ କହ ତୁଇ? ବୁଲେଟ୍ ଘିନମି ବୋଲଛେ, ଆଉ କୁଲର୍ ଆନ୍ ବୋଲି ମୋର୍ ମା କେ ଇଟା କହୁଛେ। ଆଉ ମୋର୍ ମା କେ ଦେଖଉଛେ, ଚାଲ ଆପଣମାନଙ୍କୁ। ଇଟା ମୋର୍ ମା ଗାଧି ଗୁଧା କରି ଆସ୍ଲାନ। ଆଉ କେନ୍କେ ଯିବୁ ଇହାଦେ ଗୋ? ରାମଚଣ୍ଡୀ କଲେଜ। କାମ୍ କରି ଯିବା। ରାମଚଣ୍ଡୀ କଲେଜ ନ କାମ୍ କରସି ମୋର୍ ମା। ତୋର୍ ନାଁ କାଏଁ ନା କହିନେ? ଅନସୂୟା ଭୋଇ। ଆଉ ଏଇଟା ଗାଧି ଗୁଧା କରି ଆମେ ନାସ୍ତା ପାନି ସବୁ କରି ସାରିଲୁନ। ମୋର୍ ମା ହେଲେ କାମ୍ କରି ଯିବା, ମୁଇଁ ରନ୍ଧା ବଢ଼ା କରମି, ନୁହେଁ ଗାଧେ ତେଲ୍ ମୁଇଁ ଗାଧି ଯିମି ଇହାଦେ। ଆରେ କେନ୍ତା ରଡୁଛି। ଏଇଟା ଲକି ଅଛି ସାଇଡ୍। ଆଉ କହ ଗୋ ମା। ଆଉ କାଣା କହେମି? ମୋର୍ ଝିର୍ ଭିଡିଓ କେ ଦେଖ। ମୋର୍ ଝିର୍ ଭିଡିଓ କେ କାଣା କରବ ବନିଆ? ଲାଇକ୍ କରବ। ଲାଇକ୍ କରବ, ମୋର୍ ଝିର୍ ଭିଡିଓ କେ ଲାଇକ୍ କରବ। ଆଉ ଦେଖବ। ଦେଖବ ସଭେ। ସବସ୍କ୍ରାଇବ୍ କରବ। ସବସ୍କ୍ରାଇବ୍ କରବ। ତ କିନି ଆମେ ଇନ ରାନ୍ଧସୁଁ। ଦେଖ, ଏଟା ପେନ୍ କେନ୍ ଭରି ନେଇଛୁଁ। ଗନି ନ ତ ପେନ୍ କେନ୍ ଏନ୍ତା ଭରବ, ଆଉ ଇନ ରାନ୍ଧସୁଁ ଆମେ। ଏଟା ଗ୍ୟାସ୍, ଆଉ ଏଟା ହିଟର୍। ପେନ୍ ଟିକେ ବସେଇ ନେଇଛେ ମୋର୍ ମା, ଚଉଲ୍ ଲଗାମି ମୁଇଁ। ଆଉ ଏଟା ତ ଆମର୍ ଘର୍ ଏନ୍ତା ଅଛି। ଆଉ ହେନ ଭିତର୍ ଆଡ଼େ ଦୁଇଟା କୁଠା ଅଛି, ଯୁଡ଼ି, ଆଉ ଏଟା ଗୁଟେ। ଆଉ ଚାଲ ଦେଖାମି ଆମର୍ ଦୁଆର୍ ଆଡ଼କେ। ଚାଲ ଯିମା ଏଟା ଦୁଆର୍ ଆଡ଼କେ। ଆମର୍ ଦୁଆର୍ ଦେଖାମି ଆପଣମାନଙ୍କୁ। ଆଉ ଏଟା ଦେଖ ଆମର୍ ଦୁଆର୍। ଏଟା ମୋର୍ କାକି ଗୁଟେ କାଣା କାଠ୍ ଭାଙ୍ଗୁଛନ୍ କି କାଣା କରଛନ୍। ଏଟା ଆମର୍ ଦୁଆର୍, ଏଟା ତୁଲସୀ ଚଉରା ଆଉ ଭାଉଁରୀ ଏନ୍ତା ଘର୍ ଅଛେ। ମୋର୍ ଅଜା ମାନେ କିନି ପାଞ୍ଚଟା ଭାଇ, ବେଲେ ଏଟା ସବୁ ବୁଢ଼ା ମାନକର୍ ଘର୍ ଗୁଟେ ଗୁଟେ। ଆଉ ଏଟା ଆମର୍ ବାରିଆଡ଼୍, ବାରିଆଡ଼୍ ଦେଖାମି। ଏଟା ମୋର୍ କାକାର୍ ଝି କେନ୍ତା ବଇଛେ। ଗାଧଲୁ ନ ରେ? ଗାଧି ଯିମା ବନକେ? ଗାଧଲୁ ନ? ଚାଲ ଦେଖାମି ଆମର୍ ବେର୍। ଏଟା ପାଛି ଭାଇ ସାହାଜି ବେର୍ କହ ତ। ବେଲେ ଏଟା ସମକିରର୍ ଯାର୍ ଯାର୍ ଜାଗାନ ଲାଟ୍ରିନ୍ ଗୁଟେ ଗୁଟେ ଅଛେ ସମକିରର୍ ଏଟା। ଆଉ ଏଟା ଦେଖୁନ୍ ଲେସିଙ୍ଗା ଗଛଟେ କେନ୍ତା ବଢ଼ିଆ ହେଇଛେ, କିଢ଼ିଟେ ଗୁଟେ। ଏଟା ବଢ଼ଲ୍ ଗଛ୍, ଆର୍ ସେଟା ସାବୁନ୍ ଗଛ୍, ଆଉ ଏଟା ଚପା ଫୁଲ୍ ଗଛ୍ ଦେଖୁନ୍। ଆଉ ଆମର୍ ବାରିଆଡ଼୍ ଦେଖୁନ୍ ଏଟା। ଆଉ ବାଦବେସ୍ କଣ୍ଟା ତ ବୁଆ ଆମର୍ ଗାଁ ନ ଯାକେ ଯେତେ ଅଛି ନା ଗାନୁନି। ବାଦବେସ୍ କଣ୍ଟା। ଆଉ ଏନ୍ତା ଜଗଡ଼ା ହେଇଛେ କହ ତ, କାଁ କରବେ ବେର୍ ଖୋଲା। କାଣା ଜଗାବେ ହେଲେ ଖରା ମାସେ ଗାଏ ଦାମୁର୍ ଖାଇ ନେସନ୍ ନା ଗାନୁନି। ଆଉ ଏଟା ଦେଖ ବେର୍ ଏ, ଆଉ ସିଧା ହେଟା ଯେନ୍ ଯାଇଛେ ରାସ୍ତା, ହେଟା ଯେନ୍ ଦିଶୁଛେ ଟିକେ ଟିକେ ନାଇଁ କେଁ, ହେଟା ମନ୍ଦିର୍, ଶିବ ମନ୍ଦିର୍। ଆପଣମାନଙ୍କୁ ଦେଖାମି ମୁଇଁ, ଆମେ ଇହାଦେ ଗାଧି ଯିମୁ ତ ଦେଖାମି। ତ ଚାଲ ମୁଇଁ ଯାଏସି ଗାଧି ଆଉ ଆପଣମାନଙ୍କୁ ଦେଖଉଛେ ଆମର୍ ବନ୍ଧ। ଏଇଟା ମୋର୍ କାକା, କେନ୍କେ ଯାଉଛୁ ଗୋ? ଡାକ୍ତରଖାନା ଯାଉଛୁ? ଆ ଗାଧି ଯିମା। ପୁଚକୁଡ଼ୁ, ଆ ଯିମା। ଆମେ ଯାଉଛୁ ଗାଧି ମୋର୍ ବଡ଼ମା ସାଙ୍ଗେ। କାକିକେ ଏଟା ମୋର୍ କାକିକେ ଅନାଲା, ଆଉ ଆଜି ଡାକ୍ତରନିକେ ନଉଛନ୍। କେନ୍ତା ଲାଗୁଛେ ଗୋ କାକି? ଟାଟା। ବାହାରଲୁ ଗାଧି ମୋର୍ ବଡ଼ମା ସାଙ୍ଗେ। କେତେ ଧୁତି ପଟା ଧୋଇଛୁ ଗୋ? ଏତ୍କିରେ କାଚିବୁ? ହଁ, ବନେ। ଏଟା ମୁଇଁ ଡାଲିଆ ଧରିକରି ଗାଧି ଯାଉଛେ। ଚାଲ ଯିମା। ହଁ, ଏଟା କିନି ନା ବୋର୍ ଏ, ଏନ ନାଇଁ ଚଲବାର୍। କେଭୁ ନାଇଁ ଚଲବାର୍ ଲୋ? କି ଜାନି କାଲୁ ନାଇଁ ଚଲବାର୍ ଲାଗୁଛେ। ତ ଚଲ ଦେଖମା ଆମର୍ ଗାଁର୍ ବନ୍ଧ। ଆଉ ଆମର୍ ଗାଁର୍ ବନ୍ଧ କିନି ଏତେ ଦୂର୍ ଯାକ ପେନ୍ ଆଏସି, ଇ ଅମରିବୁଟା ଯେନ୍ ଅଛେ। ଆଉ ଏଇଟା ଖରା ମାସ୍ ଲାଗି ଶୁଖି ଯାଇଛେ। ଖରା ମାସ୍ ଲାଗି ଏଇଟା ଶୁଖି ଯାଇଛେ ବେଲେ କମ୍ ପେନ୍ ଅଛେ ଦେଖୁନ୍। ଆଦେ, ଆଉ ଇଟା ଶିବ ମନ୍ଦିର୍ ଏ ଆମର୍ ଗାଁର୍। ଦେଖ କେତେ କମ୍ ପେନ୍ ଅଛେ ପୁରା, ନାହେଲେ ଏ ସବୁ ପୁରା ପେକ୍ ହେଇଯାଏସି। କାଣା ରେ? ଝୁରି ପକଡ଼ିମା ପରି ବୋଲଛେ। ଝୁରି କେ ନାଥି, ଝୁରି ଘିନେଇ ବୋଲମା ରେ। ଚାଲ, ମୁଇଁ ଗାଧି କରି ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଏଟା ଆମେ ଗାଧି ଗୁଧା କରି ଆସ୍ଲୁ ନ, ରନ୍ଧା ବଢ଼ା ନୁଇ କରୁଁ। ଏଟା ମୋର୍ ବାପାକେ ଦେଖୁନ୍। ବାପା, ଗାଧି ଯାଉଛୁ? କେନ୍କେ ଗାଧି ଯିବୁ? ବନ୍କେ? ମୋର୍ ବାପା ଶୁଖି ଯାଇଛେ କେତେ ଟିକେ ଦେଖ। ତାର୍ ମୁହୁଁ କାନ୍ ଅଲଗା ଥିଲା, ଆଉ କେନି ଆକ୍ସିଡେଣ୍ଟ ହେଇଯାଇଥିଲା ବେଲେ ତାର୍ ମୁହୁଁ କାନ୍ ଅଲଗା ହେଇଛେ। ସର୍ଜରୀ କରିଛନ୍। ଦେଖେ ତ ଗୋ ତୋର୍ ମୁହୁଁ ଟିକେ। କାଣା ନୁରୁଛୁ? କାଣା ଏଟା? କେନ ଲେମ୍ବୁ ଏନ୍ଛି, ଏଟା ଦଉଛି। ବେଲେ ମୁଇଁ ଯାଉଛେଁ ରାନ୍ଧ୍ମି, ଆଉ ଆପଣମାନଙ୍କର ସାଙ୍ଗେ ଆଗ୍କେ ଦେଖାମି କାଣା କାଣା କର୍ମି ଯେ, ଭିଡିଓ ଥି କଣ୍ଟିନ୍ୟୁ ରହୁନ୍, ଠିକ୍ ଅଛେ? ମୋର୍ କାକି ଘରକେ ବୁଲି ଯାଇଛେଁ, ଆମର୍ ଇନ ଲାଇନ୍ ପଲେଇ ଯାଇଛେ, ତ ମୋର୍ କାକି ଘରେ କାଣା କାଟ ପତାଲି ବିକୁଛନ୍ ବେଲେ ନେଇଯାଇଛେଁ। ଏଟା ମୋର୍ କାକା ଝି ମାନେ ଦେଖୁନ୍। ଏ ନୁନି, ତୋର୍ ନାଁ କେନା କହିନେ ତ? ତୋର୍ ନାଁ କେନା କହିନେ? ଚିକ୍ ଚିକ୍ ମିଟୁ। ମିଟୁ। ଚିକ୍ ଚିକ୍ ମିଟୁ। ଚିକ୍ ଚିକ୍ ମିଟୁ। ଏଟା ମୋର୍ କାକା ଘରେ ମିଟୁ ପୁଷିଛନ୍। ମିଟୁ। ଲକି ଖେଲୁଛେ। ହାତ୍ ନାଇଁ ଦେ, ହାତ୍ ନାଇଁ ଦେ। ଚାବି ନେବା। ଚିକ୍ ଚିକ୍ ମିଟୁ। ଚିକ୍ ଚିକ୍ ମିଟୁ। ଇଟା ଦେଖ, ପାତଲଘଣ୍ଟା ଗରେଇଛନ୍ ବେଲେ କିନି ମୁଇଁ ଇନ ବାରୁଛେଁ। ଲାଲ୍ ଲାଲ୍ ଟା ବିକୁଛନ୍ ତାପନେ, ବେଲେ ଏଟା କେଜି ନେସୁଁ ବୋଲିକରି ଏଇଛେଁ। ଏ ଭଲ୍ ଭଲ୍ ଟା ବାଛ, ଦେଶୀ ପାତଲଘଣ୍ଟା। ଆଉ ସିଆଡ଼େ କିନି ଉଏଲ୍ ଜଗେଇଛନ୍ ଦେଖ ଏଦେ। ଆଉ ଏଇଟା ଘିଚିଛନ୍, ଆଉ ସିଆଡ଼େ ଆଲୁ ଜଗେଇଥିଲ ରେ। ଆଲୁ ଜଗେଇକରି ଏଟା ରଖିଛନ୍, ଏନା ଉଏଲ୍ ରଖିଛନ୍, ତଲେ ଗରେଇଛନ୍। ଉଏଲ୍ ବେଶୀ ନା ବଢ଼ି, ଛୋଟ୍ ଛୋଟ୍ ହେଇଛେ। ଏଟା ମୋର୍ ମାମା ଜୁଖୁଛେ ପାତଲଘଣ୍ଟା। ଜୁଖ। ଏ ମା ଗୋ, ମୋର୍ ମାମାକେ ଦେଖ, ପାତଲଘଣ୍ଟା ଜୁଖୁଛେ। କେଜି କେତେ ଲେଖା ଦଉଛ ଗୋ? ହସୁଛେ, ଭିଡିଓ ବନଉଛେ ବୋଲି। କେତେ ଲେଖା କେଜି ଦଉଛ? 20 ଟଙ୍କା। ହଁ, ଦେ ଦୁଇ ଚାରିଟା ଏତକା। କାକାର ଝି କାଣା କହେମି ବୋଲଛେ, ତୋର୍ ନାଁ କାଣା ପହେଲା କହିନେ? ମୋର୍ ନାମ ଆଇଶା ଭୋଇ ଏ। ହଁ, ଆଉ କାଣା କହେବୁ? କହିନେ। ମୋର୍ ଦିଦିର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଆଉ ज्यादा से ज्यादा ସେୟାର କରବ। ଲକି ଦେଖୁଛେ। ରାନ୍ଧି ବାଢ଼ି ସାରଲି ଆଉ ପଖାଲ୍ କରିଛେଁ, ଏଟା ଆମେ ଖାଏବାର୍ ଲାଗି ବାଢ଼ିଛୁଁ। ଆଉ ଏଟା ମିଲ୍ ମେକର୍ ଆଲୁ ଭାଜି ନେଇଛେଁ, ଏଟା କଡି ଉଏଲ୍ ଭଜା, ଏଟା ଶାଗ୍, ଆର୍ ଏଟା ଲେମ୍ବୁ ମିର୍ଚା ଟିକେ ଚିଟକିମୁ, ତତଲା ପଖାଲ୍ ଏ। ଏଟା ମୋର୍ ବାପା ଖାଉଛେ, ଆଉ ଏନ ଆମେ ଖାଏମୁ। ଏଟା ଲକି ବସିଛେ, ନୁନ୍ ସାନ୍ ପଖାଲ୍ ଏ। ତ ମୁଇଁ ଖାଇନେସି ଆଉ ଖାଇକରି ଆପଣମାନଙ୍କର ସାଙ୍ଗେ କଥା ହେମି। ଖାଇ ପିଇ ସାରଲୁ, ଆଉ ଏଟା କିନି ଲକି ଥିର୍ ଦେଇ ଯାଉଛେ ମେଲଛା ମାନକୁ। ଏ ଛୋଟ୍ଟା କେ ଦେ, ବଡ଼ଟା ନାଇଁ ଦେ, ଇ ବଡ଼ଟା ମାନେ ପିଇଲେ ନ ପଲା ରେ ମାରବା ତତେ। ଦେଖ, ଏଇଟା ଆମର୍ ଛେଲ୍ ମାନେ, ହେଟା ପଟେ, ଏଇଟା ପଟେ, ଆଉ ଏଟା ଛୋଟ୍ଟା ପଟେ। ଏ ଲକି, କେନ୍ଟା ନେମା ରେ? କେନ୍ଟା ନେମା ତିନି ଦିନ? ଏ ବୁଜୁଟା କେ ନେମା? ହଁ। ହଁ। ବଡ଼ମାନଙ୍କୁ କେତେ ରଖବ? ଏ ଛୋଟଟା ଏଇଟା ପିଇବା, ଏ ବଡ଼ଟା ହେଥି ଦିଆ ହେଇଛେ ତାକୁ। ଆଉ କେତେ ଖରା କରୁଛେ ଆଜି ଦେଖ। କାଲିର୍ କା ତ ପୁରା ବର୍ଷା ହଉଥିଲା। ଇ ଥିରକେ କି ନେଇ ବଡ଼ ଚେଲପି ନେମି ବୋଲଛେ, ଯେଟା ଲକି ଘିଚି କି ରଖିଛେ। ନାଇଁ ପାରୁ ଘିଚି। ଏ, ନାଇଁ ଘିଚ। ନାଇଁ ଘିଚ। ଏତାରଟା ପିଇ ନେମି ବୋଲଛେ, ଖାଇ ନେମି ବୋଲଛେ। ଏ ଲକି, ନାଇଁ ଘିଚ ରେ, ମାରି ନେବା। ଆଉ ଛେଲ୍ ମାନେ ମୋର୍ ଦାଦା ଚରାସି, ଏଦେ। ଇଟା ଦେଖ, ଢବା ଉପରକେ ଆଇଛୁଁ, ମୋର୍ କାକି ଘରର୍। ଆର୍ ଛୁଆମାନେ କେନ୍ତା କାଚି କୁଡ଼ା ଖେଲୁଛନ୍ ଦେଖ। ଆମେ ବି ଛୋଟ୍ଟେ ଥିଲୁ ବେଲେ କିନି ଏନ୍ତା ଖେଲୁଥିଲୁ। କାଣା ଖେଲୁଛ ରେ ନୁନି ମାନେ? କାଚି କୁଡ଼ି। ହଁ। ଆଉ ଦେଖନ୍, କେନ୍ତା ରାନ୍ଧୁଛନ୍ ବାଢ଼ୁଛନ୍ ଏଟା। ଏଇଟା ଦେଖ, ଉପରେ କେନ୍ତା ଆମ୍ କାଟି କାଟି ଶୁଖେଇଛନ୍, ଆମ୍ ସୁଲ୍ହା ମାନେ, ଆମ୍ ସୁଲ୍ହା କରବାର୍ ଲାଗି ପୁରା ଭାଉଁରେ ଶୁଖେଇଛନ୍ ରେ ବୁଆ। ଏଟା 6 ବାଜିଲାନ, ଆଉ ଆମର୍ ଆଡ଼େ କେନ୍ତା ଧୁକା ଗଡ୍ଡି କରିଛି ଦେଖ। ଏଟା ସଭେ ଇହାଦେ ଗାଁ ବସ୍। ମୋର୍ ବାପା କେ ଦେଖ, ମୋବାଇଲ ଦେଖୁଛେ। କେତେଟେ ଛୁଆମାନେ ଇଟା ଆଇଛନ୍ ଆମର୍ ବାବୁ ସାଙ୍ଗେ ଖେଲବାର୍ ଲାଗି। ଆଉ କେନ୍ତା ବଢ଼ିଆ ଧୁକୁଛେ ପାଏନ୍ ବର୍ଷିବା। କାଣା କହିନେମି? କେକ୍ କରିନେବୁ, ଖିରି ଖୁରା ମାନେ ପାର ଦୀପା ଗୁଡୁ ଅଛେ କହ। ହଁ, କହିନେମି। କହନ। କେନା କରିଥିଲୁ? ଏ, କାଣା କାଣା ପଡ଼ବା ରେ ଦହି ପଖା? ବେଲ୍ କାଁ କରି ଖେଲୁଛ ରେ? ଆଉ ଯେ ଦହି ପଖରା ଗଡ଼ଗାଡ଼ ଗଡ଼ଗାଡ଼ ପଡ଼ବା ଯେ। ଉଡ଼ ରେ, ଡେଗ ହେଡ଼େ ଯ। ଏଇ କାମରେ ପଡ଼ଲେ ଯେ, ଦହି ପଖରେ ଯେ। ଗଛ ତଲେ ନା ଥିବ, ଗଛ।